ରାସନ କାର୍ଡ e-KYC status 2 ମିନିଟ୍ରେ ଆପଣମାନେ କେନ୍ତା ଚେକ୍ କରିପାରବେ, ସେ ବିଷୟରେ ମୁଇଁ ଆପଣମାନଙ୍କୁ ଜଣାମି। ହେଲେ ଆପଣମାନେ ଜାନି ନାଇଁ ଥନ୍ ଯେ ନିକେ ନିଜର ମୋବାଇଲରେ ବି ହେଇପାରସି ବୋଲିକିରି। ହେଲେ ଆଜି ମୁଇଁ ଆପଣମାନଙ୍କୁ ଶିଖାବାକେ ଚାହୁଁଛେ ଯେ ଆପଣ ନିଜେ ମୋବାଇଲରେ ବି ଆପଣ ନିଜେ ଚେକ୍ କରିପାରବେ। ଚାଲୁନ୍ ଷ୍ଟାର୍ଟ କର୍ମା। ପହେଲା ଆପଣ କାଣା କରବେ? ପହେଲା ତ ଗୁଗଲ୍ ବ୍ରାଉଜର ଓପନ୍ କରବେ, ତାପରେ ସେଥିରେ ସର୍ଚ୍ଚ କରବେ, ସର୍ଚ୍ଚ ବାର୍ରେ ସର୍ଚ୍ଚ କରବେ। ଉମଙ୍ଗ ସର୍ଚ୍ଚ କରବେ। ତାରପରେ ଏନ୍ତା ସ୍କ୍ରୋଲ୍ କରବେ ଟିକେ, ତାପରେ ଏଇଟା ଦିଶି ଯାଉଛେ ଉମଙ୍ଗର ୱେବସାଇଟ୍ ଯେନ୍ଟା, ଉମଙ୍ଗର, ସେନେ କ୍ଲିକ୍ କରିଦେବେ। ତାରପରେ ନେଟୱାର୍କର ଇସ୍ୟୁ ବି ରହେସି, ହେଥିଲାଗି ଧୀରେ ଧୀରେ ଏଇଟା ଦେଖମା। ନେଟୱାର୍କ କେନ୍ ହିସାବରେ ଆସୁଛେ, ଆପଣଙ୍କର ନେଟୱାର୍କ ଉପରେ ଡିପେଣ୍ଡ କରସି। ନେଟୱାର୍କ ପ୍ରୋସେସିଂ ହଉଛି। ହଁ, ଆସିଗଲା, ଏବେ ପେଜଟା ଓପନ୍ ହେଇଗଲା। ଆମେ ଧୀରେ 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 ତଲକେ ତଲକେ କରିନେମା। କରି ସାରିଲା ପରେ ଏ ପପୁଲାର ସର୍ଭିସ ଅଛେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ତଲକେ ତଲକେ ଆସଲା ପରେ ଏଟା ଆସିଯାଇଛେ। ସବୁ ଏଇଟା ତାମାନେ କ୍ୟାଟେଗୋରୀ ମାନେ ଆସିଯାଇଛେ। ଆଉ ତଲକେ ତଲକେ ଆସଲା ପରେ ଏ ସବୁ ସର୍ଭିସ ମାନେ ପାଇଯିବେ ଆପଣ। ତାପରେ ଇନେ ଗୋଟେ ସର୍ଚ୍ଚ ବାର ଅଛେ, ଦେଖି ପକଉନ୍। ସର୍ଚ୍ଚ ବାର ଅଛେ। ଆପଣମାନେ ସର୍ଚ୍ଚ କରିପାରବେ। ଏନେ ସର୍ଚ୍ଚ କରବ ମେରା ରାସନ। ସର୍ଚ୍ଚ କରବ, ତାପରେ ସର୍ଚ୍ଚ ବଟନରେ କ୍ଲିକ୍ କରବ। ତାପରେ ଏଟା ପେଜଟା ଓପନ୍ ହେଇଯାଇଛେ। ଧୀରେ ଧୀରେ କରି ଟାଇମ୍ ଲାଗିପାରେ, ଓପନ୍ ହଉଛି। ହଁ, ଆସିଗଲା। ଦେଖୁଥିବେ ଯେ ଆପଣମାନେ ନିଜର ମୋବାଇଲରେ ଆପଣମାନେ ଚେକ୍ କରିପାରବେ। ଆପଣ କେନ୍ CSC centre ଯିବାର ନାଇଁ ପଡ଼େ, କେନ୍ କମ୍ପ୍ୟୁଟର ଦୁକାନକେ ଯିବାର ନାଇଁ ପଡ଼େ। ଦେଖୁଥିବେ, ଏଇଟା ସର୍ଭିସ ଅଛେ, ଡିପାର୍ଟମେଣ୍ଟ ଅଛେ, ସ୍କିମ୍ ଅଛେ, ଡିଜି ଲକର୍ ଅଛେ। ତାପରେ ଏଇଟା ଅଛେ ଭ୍ୟୁ ରେସନ କାର୍ଡ, ତାପରେ ରେସନ ସପ୍ସ ଲୋକେସନ୍। ଆପଣ view last 6 month purchase detail, 6 ମାସର ଯେନ୍ଟା ଆପଣମାନେ ଚାଉଲ୍ ପାଇଥିବେ, ସେ ଡିଟେଲ୍ସ ଦେବା, ସବୁ ଆପଣମାନେ ଦେଖିପାରବେ। 101। ତାପରେ ଇନ କ୍ଲିକ୍ କରବେ, ଭ୍ୟୁ ରେସନ କାର୍ଡରେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଗୋଟେ ପେଜ୍ ଗୋଟେ ଓପନ୍ ହେବା। ହଉଛେ, ଧୀରେ ଧୀରେ ଓପନ୍ ହଉଛେ, କାଏଁଯେ ନେଟୱାର୍କର ବି ଇସ୍ୟୁ ରହେସି। ଯେନ୍ନ ଭଲ୍ ନେଟୱାର୍କ ଆସ୍ବା, ସେ ହିସାବରେ ଆପଣମାନଙ୍କର ହିସାବରେ ନେଟୱାର୍କ ହିସାବରେ ପେଜ୍ଟା ଓପନ୍ ହେସି। ଆମର ଏନେ ଟିକେ ବର୍ତ୍ତମାନ ତ ଟିକେ ଧୀରେ ଧୀରେ ହଉଛେ। ଆପଣ ହେଇଥାଇପାରେ, ଆପଣ ପାଖେ ବେଶୀ ବି ନେଟୱାର୍କ ରହିପାରେ, ସେ ହିସାବରେ ନେଟୱାର୍କ ହିସାବରେ ଏଇଟା ଶୋ କରସି। ପ୍ରୋସେସ୍ ହଉଛେ, ଏବେ ପେଜ୍ଟା ଓପନ୍ ହେଇଗଲା, ଧୀରେ ଧୀରେ ଓପନ୍ ହେବାକେ ଯାଉଛେ। ନେଟୱାର୍କ ଉପରେ ରହେଲା, କାଏଁ ବୋଇଲେ ଟିକେ ସ୍ଲୋ ନେଟୱାର୍କ ଅଛେ, ହେଥିର୍ଲାଗି ଧୀରେ ଧୀରେ ଓପନ୍ ହଉଛେ ମୋରଟା ଯେନ୍ଟା। ପେଜ୍ଟା ଓପନ୍ ହେଇ ସାରିଲା। ଓପନ୍ ହେଇ ସାରିଲା, ତାପରେ ଓପନ୍ ହେଇ ସାରିଲା ପରେ ଇନେ ଆପଣ ration card number, ration card number ଲେଖା ହେଇଛେ ଇନେ। ଆପଣମାନେ ରେସନ କାର୍ଡର ନମ୍ବର ଦେଇପାରବେ। ଯେନ୍ତାକି ମୋର୍ ରେସନ କାର୍ଡ ଅଛେ 05140210। ତାପରେ ଚେକ୍ ଡିଟେଲ୍ସରେ ମାରିଦେବେ। ଏବେ ଆସିଗଲା, ଆପଣଙ୍କର ଷ୍ଟେଟ୍ ଦେଖାବା, ଡିଷ୍ଟ୍ରିକ୍ଟ ଦେଖାବା, ପଞ୍ଚାୟତ ଦେଖାବା, ଆରୁ ଇନେ ଆପଣଙ୍କର କୋଡ଼୍ଟା ଦେଖାବା। ତାପରେ ତଲକେ ତଲ ସ୍କ୍ରୋଲ୍ କରି ବସବେ, ନାଁ ଦେଖାବା, ନାଁ ଦେଖାବା, ଏଇଟା ନାଁ ଦେଖାବା। ତାପରେ ଆଧାର ସିଡ୍ ହେଇଛେ କି ନାଇଁ ହେଇଛେ ବୋଲି ୟେସ୍ ଦେଖାବା, ନାଇଁ ଦେଖାଲା ବେଲେ ନୋ ଦେଖାବା। ତାପରେ ଏଇଟା ନାଁ ଦେଖାବା, ତାପରେ ଆଧାର ସିଡ୍ ହେଇଛେ ବେଲେ, KYC ହେଇଛେ ବେଲେ ୟେସ୍ ଦେଖାବା। ଆଉ ଆପଣମାନେ ଜାନିପାରୁଥିବେ ଯେ ଏଇ ଜିନିଷଟା ନିଜେ ବି ମୋବାଇଲରେ ଦେଖିପାରବେ। ଦେଖିପାରୁଥିବେ, ତାର ଡିଟେଲ୍ସ ଦେଇଛେ, e-KYC ହେଇ ସାରିଲାନ, ଆଉ ଏଇଟା ପୁରା ସମ୍ପୂର୍ଣ୍ଣ ଭାବରେ ହେଇଯାଇଛେ। ଆପଣମାନେ ଜାଣିପାରୁଥିବେ, ଏନ୍ତା ସେ ହିସାବରେ ଆପଣମାନେ ନିଜର ମୋବାଇଲରେ ଚେକ୍ କରିପାରବେ।